ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜି ଆମେ ପାଷ୍ଟ ଟେନ୍ସ ବାବଦରେ ପଢ଼୍ମା, ଯେନ୍ଥିରେ ଆମେ ତାର୍ କେତେଟା ଟାଇପ୍ ଅଛେ ପାଷ୍ଟ ଟେନ୍ସର, କେନ୍ କେନ୍ ଟାଇମ୍ ଲାଗି ଆଏସି, ସେଟା ଆମେ ଦେଖମା। ଆଉ ତାର୍ ୟୁଜେସଟା, ପ୍ରପର୍ ଷ୍ଟ୍ରକ୍ଚର୍ କେନ୍ତା ବନସି ଗୋଟେ ସେଣ୍ଟେନ୍ସକେ ବନାବାର୍ ଲାଗି କିମ୍ବା ଗୋଟେ ପାଷ୍ଟ ଟେନ୍ସର କଥା କହେବାର୍ ଲାଗି, ପାଷ୍ଟ ସମୟର କଥା କହେବାର୍ ଲାଗି ବାକ୍ୟକେ କେନ୍ତା ବନାସନ୍, ସେଟା ଆମେ ଦେଖମା। ଠିକ୍ ଅଛେ? ତ ହର୍ ଇମ୍ପୋର୍ଟାଣ୍ଟ ଆସ୍ପେକ୍ଟ ଯେନ୍ଟା କି ଆମକେ ପଢ଼ବାର୍ ଜରୁରୀ ଏ ଟେନ୍ସରେ, ସେ ସବୁକେ ଆମେ ପଢ଼ମା। ହେଲା? ତ ଚାଲ ଷ୍ଟାର୍ଟ କର୍ମା। ଟେନ୍ସ କେତେ ପ୍ରକାର ଥିଲା, ମୁଇଁ ଆଗରୁ କହିଥିଲି। ଗୋଟେ ଅଛି ପ୍ରେଜେଣ୍ଟ ଟେନ୍ସ, ଦେନ୍ ପାଷ୍ଟ ଟେନ୍ସ, ଆଉ ଗୋଟେ ଫ୍ୟୁଚର୍ ଟେନ୍ସ ଲାଷ୍ଟଟା। ତ ଏଇ ତିନିଟା ହେଲା ଆମର କାଣା? ଟେନ୍ସ, ଯେନ୍ଟା କି ଆମେ ଟାଇମ୍କେ ଦେଖାବାର୍ ଲାଗି ବ୍ୟବହାର କରସୁଁ। କାହାର୍ ଲାଗି ବ୍ୟବହାର କରସୁଁ? ଟାଇମ୍ ଲାଗି। ହେଲା? ତ ପ୍ରେଜେଣ୍ଟ ଟାଇମ୍ ଲାଗି ଆମେ କାଣା ବ୍ୟବହାର କରସୁଁ ପ୍ରେଜେଣ୍ଟ ଟେନ୍ସକେ? ପ୍ରେଜେଣ୍ଟ ଟେନ୍ସକେ। ସେନ୍ତା ପାଷ୍ଟ ଟାଇମ୍, ପାଷ୍ଟ ଟାଇମ୍ କେନ୍ଟା କହେସନ୍? ଯେନ୍ଟା ବିତି ଯାଇଛେ। ପାଷ୍ଟ ଟାଇମ୍ ଯେନ୍ଟା ଅତୀତର ସମୟ ଆଏ, ଯେନ୍ଟା ଆମେ ଅଲରେଡ଼ି ସେ ଟାଇମ୍କେ ଆମେ ବିତେଇ ସାରିନାନ, ସେଥିର୍ ଲାଗି ଆମେ କାଣା ବ୍ୟବହାର କରସୁଁ? ପାଷ୍ଟ ଟେନ୍ସକେ ବ୍ୟବହାର କରସୁଁ। ଆଉ ଯେନ୍ଟା ଆମେ ନି ବିତେବାର୍ ତାଲି, ଯେନ୍ଟା ହେବାର୍ ଅଛି, ଯେନ୍ଟା ଆମେ ଗୋଟେ ପ୍ରୋଗ୍ରାମ୍ ବନେଇଛୁଁ କି ଗୋଟେ ଜାଗାରେ ଯିମା, ଗୋଟେ ଜାଗା ନିକେ ଏତ୍କି ତାରିଖ ଯିମା କି ଏତ୍କି ତାରିଖ ଗୋଟେ ଜିନିଷଟେ ହେବା, ସେନ୍ତା ପ୍ରକାର କିଛି କଥା କହେବାର୍ ଅଛି ବୋଲେ, ଫ୍ୟୁଚର୍ ଟାଇମ୍ର କଥା ଯଦି କିଛି କହେବାର୍ ଅଛି ବୋଲେ, ଆମେ ଫ୍ୟୁଚର୍ ଟେନ୍ସକେ ବ୍ୟବହାର କରସୁଁ। ହେଲା? ଏଇଟା ଥିଲା ଆମର ବେସିକ୍ ଥିଙ୍ଗସ୍। ଆମେ ପ୍ରେଜେଣ୍ଟ ଟେନ୍ସକେ କ୍ଲିୟରଲି ବୁଝି ସାରିଛୁଁ, ଦେନ୍ ଆମେ ପାଷ୍ଟ ଟେନ୍ସକେ ଆଜି ପଢ଼ୁଛୁଁ। ପାଷ୍ଟ ଟେନ୍ସ ବ୍ୟବହାର ହେସି କମ୍ପ୍ଲିଟ୍ ଏକ୍ସନ୍ ଲାଗି। ହେଲା? କମ୍ପ୍ଲିଟ୍ ଏକ୍ସନ୍ ଲାଗି, ଯେନ୍ଟା କି କିଛି ସମୟ ଆଗରୁ କିମ୍ବା କିଛି ସମୟ ଆଗରୁ, ପାଷ୍ଟ, ଅତୀତରେ ସେ କାମଟା ଆମର୍ ସରିଯାଇଥିସି। ହେଲା? ସେ କାମଟା ଆମର୍ କମ୍ପ୍ଲିଟ୍ ହେଇଯାଇଥିସି, ସମାପ୍ତ ହେଇଯାଇଥିସି। ଯେନ୍ତା ଭାବିଦିଅ କି ମୁଇଁ କାମଟେ କରୁଛେଁ, ଯେନ୍ତା ମୁଇଁ ପଢ଼ୁଛେଁ, ରିଡ୍, ତ ମୁଇଁ ପଢ଼ି ସାରିଲିନ, ଅର୍ଥାତ୍ ମୁଇଁ କେତେ ସମୟାନୁ ଆଗନୁ ମୁଇଁ କାଣା ପଢ଼ି ସାରିଲିନ। ମୁଇଁ ଖେଲି ସାରିଲିନ, ପ୍ଲେଡ୍। ହେଲା? ମୁଇଁ କେନ୍ସି ଜିନିଷ୍କେ ଦେଖି ସାରିଲିନ, ସ। ମୁଇଁ କିଛି କଥାଟେ କହି ସାରିଲିନ। ହେଲା? ହେଲା? ଦେଖ, ତ କି ମୁଇଁ କିଛି ଖାଇ ସାରିଲିନ, ତ ଇଟ୍ରଟା କାଣା ହେଇଯାଏସି? ଏଟ୍। ହେଲା? ତ ଆମେ ଯେନ୍ ପ୍ରକାର କାମକେ ଅଲରେଡ଼ି କମ୍ପ୍ଲିଟ୍ କରି ସାରିଛୁଁ, ସେଟା ଆମର୍ ସେ ଟାଇମ୍ଟା ଆମେ କାଣା ବିତେଇ ସାରିଲାନ, ଅର୍ଥାତ୍ ଆମେ ଆଗରୁ ସେ କାମଟାକେ କମ୍ପ୍ଲିଟ୍ କରି ସାରିଛୁଁ। ଆଉ ଆମେ ତ ସବୁବେଲେ ପ୍ରେଜେଣ୍ଟ ସମୟରେ ରହେସୁଁ, ମୁଇଁ କହିଛେଁ। ତ ଆମେ ବର୍ତ୍ତମାନ ସମୟରେ ଅଛୁଁ ଆଉ ଆମେ ଯେନ୍ କାମକେ ଆମେ ସାରିଛୁଁ, ସେହି କାମକେ ଆମେ କହୁଛୁଁ ଯେ ମୁଇଁ ପଢ଼ି ସାରିଲିନ, ମୁଇଁ ଖେଲି ସାରିଲିନ, ମୁଇଁ ଦେଖି ସାରିଲିନ, ମୁଇଁ କାହାକେ ଗୋଟେ କଥାଟେ କହି ସାରିଲିନ, ମୁଇଁ ଖାଇ ସାରିଲିନ। ତ ଆମର୍ କାମଟା, ଆମର୍ ଏକ୍ସନ୍ଟା କାଣା ହେଇଛେ ଇ ଜାଗାନ ବୋଲେ କମ୍ପ୍ଲିଟ୍ ହେଇଯାଇଛେ। ହେଲା? କାଣା ହେଇଛେ? କମ୍ପ୍ଲିଟ୍ ହେଇସାରିଛେ। ତ ସେଇ ଜାଗାନ ଆମେ ପାଷ୍ଟ ଟେନ୍ସକେ ବ୍ୟବହାର କରସୁଁ। ହେଲା? କିନ୍ତୁ ଇ ପାଷ୍ଟ ଟେନ୍ସଟା ଚାର୍ ପ୍ରକାର ସମୟ ଲାଗି ଲାଗ୍ସି। ଯେନ୍ତା ଗୁଟେ ହେସି ଆମର୍ କାଣା? ସିମ୍ପଲ୍ ପାଷ୍ଟ, ଯେନ୍ଟା ଆମେ ଆଗରୁ ଆମର୍ ଡେଲି ଲାଇଫ୍ରେ ସେ ଆକ୍ଟିଭିଟିକେ କରୁଥିନା। ହେଲା, ଯେନ୍ତା ଆମେ ଡେଲି କରସୁଁ ବେଲେ ଯେନ୍ କାମ୍କେ, ଯେନ୍ତା ମୁଇଁ ଡେଲି ପଢ଼୍ସିଁ କି ଡେଲି ଖେଲ୍ସିଁ, ହେଲା, ମୁଇଁ ପ୍ରତିଦିନ ଖେଲ୍ସିଁ, ମୁଇଁ ପ୍ରତିଦିନ ପଢ଼୍ସିଁ, ମୁଇଁ ପ୍ରତିଦିନ ଖାଏସିଁ। ଆଉ ସେ କାମ୍ ମାନେ ଯେତେବେଲେ ଆମେ ବିତେଇ ସାରିଦେମା ବେଲେ ଆମର୍ ଡେଲି କାମ୍ଟା ସେଟା ମାନେ ସାରିଲାନ। ତ ସେଟା କାଣା ହେବା? ମୁଇଁ ଖେଲିଛେଁ, ହେଲା, ମୁଇଁ ଖେଲ୍ଲିନ, ମୁଇଁ ଖାଏଲିନ, ମୁଇଁ ଦେଖିଲିନ, ମୁଇଁ ଆସ୍ଲିନ, ମୁଇଁ କହେଲିନ, ଏନ୍ତା ହେବା। ଦେନ୍ କାଣା ହେବା? ଆଉ ଗୁଟେ ଅଛେ ଆମର କାଣା, ପାଷ୍ଟ ପ୍ରୋଗ୍ରେସିଭ୍ ଅର୍ କଣ୍ଟିନ୍ୟୁଅସ୍। ଯେନ୍ତା ପ୍ରେଜେଣ୍ଟ ଟେନ୍ସରେ ଆମେ ପଢ଼ୁଥିନା, ସେନ୍ତା ଇନ ବି ସେଟାକେ ଆମେ ପଢ଼୍ମା, ହେଲା। ଖାଲି ଇନ ସିମ୍ପଲ୍ ମାନେ ପ୍ରେଜେଣ୍ଟ ଜାଗାନ ପାଷ୍ଟ ହେବା, ଇନ ବି ପ୍ରେଜେଣ୍ଟ ଜାଗାନ ପାଷ୍ଟ ହେବା। ତ ପାଷ୍ଟ ପ୍ରୋଗ୍ରେସିଭ୍ ଟେନ୍ସ। ଆଉ ଏଇଟା ହେଲା ଆମର କାଣା, ସିମ୍ପଲ୍ ପାଷ୍ଟ ଟେନ୍ସ। ଦେନ୍ କାଣା ହେଇଯିବା ଦେଖ, ପ୍ରେଜେଣ୍ଟ ପରଫେକ୍ଟ ଥିଲା, ଏଇଟା କାଣା ହେଇଯିବା? Past perfect tense. ଫୋର୍ଥରେ ହେବା ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ଟେନ୍ସ। ତ ଏଇଟା ଆମର ଚାରିଟା ସମିଆନ୍ ଲାଗି ଆମେ ପାଷ୍ଟ ଟେନ୍ସକେ ବ୍ୟବହାର କରସୁଁ। ସବୁ ଆମର କାମଟା ଅତୀତ ଲାଗି ହିଁ ଲାଗୁଛେ, ଯେନ୍ଥିରେ ଆମର ଆକ୍ସନ୍ଟା କମ୍ପ୍ଲିଟ୍ ହେଇସାରିଛେ। ଦେଖ, ତ ପହେଲା ଆମେ ଯିମା ପାଷ୍ଟ ଟେନ୍ସର ସିମ୍ପଲ୍ ପାଷ୍ଟ ନିକେ ପହେଲା। Simple past tense. ଏଥିରେ ବି ସେଇ ଚାରି ପ୍ରକାର ବାକ୍ୟ, ଷ୍ଟେଟମେଣ୍ଟ ବା ଆଫର୍ମେଟିଭ୍ ଅର୍ ପଜିଟିଭ୍। କ୍ଲିୟର? ଦେଖ, ଷ୍ଟ୍ରକ୍ଚର କେନ୍ତା ବନବା? ସବଜେକ୍ଟ ପ୍ଲସ୍ ଭାର୍ବର ସେକେଣ୍ଡ ଫର୍ମ, ଯେନ୍ଟା V2 ବୋଲି ଆମେ କହେସୁଁ, ହେଲା, ପାଷ୍ଟ ଫର୍ମ। ପାଷ୍ଟ ଫର୍ମ, ହେଲା। ତ ଆମେ କାଣା କରୁସୁଁ ନା, ଆମେ ସବଜେକ୍ଟ ନଉସୁଁ ନା, first person singular, first person plural, second person singular, second person plural, third person singular, third person singular। ଏଇଟା ଗୁଟେ ପୁଲ୍ଲିଙ୍ଗ ଏ, ଗୁଟେ ସ୍ତ୍ରୀଲିଙ୍ଗ ଏ, ଥାର୍ଡ ପର୍ସନ୍ ପ୍ଲୁରାଲ, ହେଲା। ତ ଏଥିରେ କାଣା ହେବା? ଆମେ କେନ୍ସି ବି ଏକ୍ସନ୍, ଯେନ୍ତା ଆମେ ଭାର୍ବ ନଉଛୁଁ ଗୋ, ତ ଗୋଟା ଆମର ବେସ୍ ଫର୍ମ, ଫାର୍ଷ୍ଟ V1ଟା ବେସ୍ ଫର୍ମ ଏ, V2 ହେଇଯିବା ୱେଣ୍ଟ, V3 ହେଇଯିବା ଗନ୍। ତ ଆମକେ ନେବାର କାଣା ଅଛି? ଭାର୍ବର କେନ୍ ଫର୍ମକେ ନେବାର ଅଛି? ସେକେଣ୍ଡ ଫର୍ମ, ଯେନ୍ଟା ୱେଣ୍ଟ, କାରଣ ଆମେ ଗୋକେ ନେଇକରି ଏକ୍ଜାମ୍ପଲ୍ ଦେଖୁଛୁଁ। ତ ଇଟା କାଣା ହେଇଯିବା? I went. ଏତାର ଓଡ଼ିଆ କାଣା ହେଇଯିବା? ମୁଁ ଗଲି। ଦେଖ, ମୁଁ ଗଲି। ତ ଆମେ କାଣା ପଢ଼୍ଲା ଯେ ଯେତେବେଲେ ଆକ୍ସନ୍ଟା କମ୍ପ୍ଲିଟ୍ ହେଇଯାଉଛେ, ସେ ଜାଗାନ ଆମେ ପାଷ୍ଟ ଟେନ୍ସକେ ବ୍ୟବହାର କରସୁଁ। ଛୋଟିଆ ଛୋଟିଆ ଆକ୍ସନ୍ ମାନେ ଯେନ୍ଟା କମ୍ପ୍ଲିଟ୍ ହେଇସାରିଛେ, ପ୍ରତିଦିନ ଆମେ କରବାର୍ ଭଳିଆ କାମ୍ ମାନେ, ହେଲା। ହର୍ ଯେନ୍ କାମ୍ ଯେନ୍ଟା କି ଆମର୍ ଗୁଟେ ଅତୀତ୍ ସମିଆରେ ସରି ସାରିଲାନ, ସେ ଜାଗାନ ଆମେ ପାଷ୍ଟ ଟେନ୍ସକେ ବ୍ୟବହାର କରସୁଁ। ଆଉ ପାଷ୍ଟ ଟେନ୍ସର କାଣା କି ସିମ୍ପଲ୍ ପାଷ୍ଟ ଟେନ୍ସକେ ବ୍ୟବହାର କରସୁଁ, ହେଲା। ତ ଇଟା ଫାର୍ଷ୍ଟ ପର୍ସନ୍ ସିଙ୍ଗୁଲାର, ଇନ ୱେଣ୍ଟ, ମୁଁ ଗଲି। We went. ସବୁ ଜାଗାନ ଇନ କାଣା ହେବା? ଭାର୍ବର ସେକେଣ୍ଡ ଫର୍ମ ହେବା, ଭାର୍ବର ସେକେଣ୍ଡ ଫର୍ମ ହେବା। I went, ମୁଁ ଗଲି। We went, ଆମ୍ଭେମାନେ ଗଲୁ। You went, ତୁମେ ଗଲ। You went, ତୁମେମାନେ ଗଲ। ହେଲା। He went, ସେ ଗଲା। ତାପରେ ସେ ଗଲା, ସେମାନେ ଗଲେ। ତ ଇଟା ହେଲା ଆମର୍ ଓଡ଼ିଆ, ଯେନ୍ଥିରେ ଆମେ ଦେଖୁଛୁଁ ଯେ ଯେନ କାମ୍ ବିତି ଯାଇଥିସି, ସେନ ଆମେ ସିମ୍ପଲ୍ ପାଷ୍ଟ ଟେନ୍ସକେ ବ୍ୟବହାର କରସୁଁ। ହେଲା। ତ ଷ୍ଟ୍ରକ୍ଚର୍ କାଣା ଥିଲା ଆମର୍? ପହେଲା ଥିଲା କାଣା? ସବଜେକ୍ଟ। ସବଜେକ୍ଟରେ ଆମେ ସବଜେକ୍ଟ ନେନା, ଫାର୍ଷ୍ଟ ପର୍ସନ୍, ସେକେଣ୍ଡ ପର୍ସନ୍ ଆଉ ଥାର୍ଡ ପର୍ସନ୍, ସିଙ୍ଗୁଲାର, ପ୍ଲୁରାଲ ଦୁଇଟା ନେନା। ହେଲା। ତାରପରେ ଭାର୍ବଟା ସେକେଣ୍ଡ ଫର୍ମ ନେନା। ହେଲା। କେନ୍ ପ୍ରକାର ବାକ୍ୟ ଏଟା? ପଜିଟିଭ୍ ବାକ୍ୟରେ। ହେଲା, ଷ୍ଟେଟମେଣ୍ଟ କିମ୍ବା ଆଫର୍ମେଟିଭ୍ କିମ୍ବା ପଜିଟିଭ୍ ସେଣ୍ଟେନ୍ସେସ୍। ଠିକ୍ ଅଛି। ଷ୍ଟ୍ରକ୍ଚରର ହିସାବେ ଆମେ ଚାରି ପ୍ରକାର ବାକ୍ୟ ଦେଖୁଛୁଁ। ତ ଚାରି ପ୍ରକାର ବାକ୍ୟ ଭିତରୁ ଇଟା ପହେଲାଟା। ଦେନ୍ ଆମେ ଯିମା ତାର୍ ନେଗେଟିଭ୍ ନିକେ। ହେଲା। Negative sentences. ଦେଖ, I went, structure କେନ୍ତା ବନବା? ପହେଲା ଦେଖ, subject plus did plus not, ହେଲା, ପ୍ଲସ୍ V1। ଇନ ଚେଞ୍ଜ ହେବା, ହେଲା, ଇନ ଚେଞ୍ଜ ହେବା। ଇଟା ମେନ୍ ପଏଣ୍ଟ ହେ। ଯେନ୍ ଜାଗାନ ପାଷ୍ଟ ଟେନ୍ସରେ ଏକା ବେସ୍ ଫର୍ମ ୟୁଜ୍ ହେବା, V1 ହେବା। ଆମେ ପହେଲାନ ଦେଖୁଥିନା କାଣା, V2 use ହଉଛେ କେନ୍ ଜାଗାନ? ସିମ୍ପଲ୍ ପାଷ୍ଟ ଟେନ୍ସର ଷ୍ଟେଟମେଣ୍ଟ ବାଲା ସେଣ୍ଟେନ୍ସରେ। କିନ୍ତୁ ଇନ ନେଗେଟିଭ୍ ସେଣ୍ଟେନ୍ସରେ କାଣା ହେବା? V1 use ହେବା। କିନ୍ତୁ ଇ ଜାଗାନ ହେଲ୍ପିଂ ଭାର୍ବ ହେବା କାଣା? Did. ଆମର ହେଲ୍ପିଂ ଭାର୍ବ ହେବା କାଣା? Did. ହେଲା, ଠିକ୍ ଅଛେ। ଆଉ ଏଇଟା ସବଜେକ୍ଟ। ଦେଖ, I went, ମୁଁ ଗଲି। ତାର୍ ବିପରୀତ କାଣା ହେବା? ଆମେ ଯେନ୍ କାମଟି କରୁଛୁ, ଆମେ ସେ କାମକେ ନି କରୁ, ତ ତାର୍ ବିପରୀତ ହେ ସେଟା। ତ I went, ମୁଁ ଗଲି, ତ ମୁଁ ଗଲି ନାହିଁ। I did not go. I, ଦେଖ, ସବଜେକ୍ଟ ଜାଗାରେ I ଲଗାନି, did ଲଗାମି, ଡିଡ୍ଟା ସବୁ ଜାଗାରେ ଲାଗ୍ବା। I did not go. We did not go. You did not go. You did not go. He did not go. She did not go. They did not go. ହେଲା, ଆଉ ତାର ଓଡ଼ିଆ ଦେଖ, କାଣା ହେବା? ମୁଁ ଗଲି ନାହିଁ ଲଗାଇନ, ମୁଁ ଗଲି ନାହିଁ। ହେଲା, ଆମେ ଗଲୁ ନାହିଁ। ତୁମେ ଗଲ ନାହିଁ। ତୁମେମାନେ ଗଲ ନାହିଁ। ସେ ଗଲା ନାହିଁ। ସେ ଗଲା ନାହିଁ। ସେମାନେ ଗଲେ ନାହିଁ। ଠିକ୍ ଅଛେ? ତ ଇଟା ଆମର୍ ବିପରୀତ ବାକ୍ୟ, ଯେନ୍ଟା ନେଗେଟିଭ୍ ସେଣ୍ଟେନ୍ସ ହେଲା। ହେଲା, 2 ନମ୍ବର ଟାଇପ୍ ସେଣ୍ଟେନ୍ସର। ଇଟା ତ ଆମର୍ ଫାର୍ଷ୍ଟ ଆଏ, ଇଟା 2 ନମ୍ବର। ତ ଇନ କାଣା ହେଇଛେ ମେନ୍ଟା ଦେଖ, ଯେ ଆମର୍ ନେଗେଟିଭ୍ ସେଣ୍ଟେନ୍ସରେ କାଣା ହଉଛେ, ହେଲ୍ପିଂ ଭାର୍ବ ଆସୁଛେ ନୋଟ୍। ହେଲ୍ପିଂ ଭାର୍ବ କେନ୍ଟା? Did. ହେଲା, ଦେନ୍ V1। ଭାର୍ବର କାଣା ୟୁଜ୍ ହଉଛେ? V1 use ହଉଛେ। ହେଲା, ଇ ଜାଗାନ କାଣା ହଉଥିଲା? ଇନ V2 use ହଉଥିଲା। ଇ ଜାଗାନ କାଣା ୟୁଜ୍ ହଉଛେ? V1 ବ୍ୟବହାର ହଉଛେ। ଠିକ୍ ଅଛେ? ଦେଖ, ତାରପରେ ଆମେ ଯିମା ଇଣ୍ଟରଗେଟିଭ୍ ସେଣ୍ଟେନ୍ସକେ। Interrogative sentences. ଏଥିରେ କାଣା ହେବା? ହେଲ୍ପିଂ ଭାର୍ବ ଆଗକେ ଯିବା, ତ କାଣା ହେଇଯିବା? Did plus subject plus V1। ହେଲା, ସବଜେକ୍ଟ ପ୍ଲସ୍ V1। ଦେଖ, ଇଟା ହେଲା ଆମର ଇମ୍ପୋର୍ଟାଣ୍ଟଟା, କାରଣ କେବଲ ଆମର ଷ୍ଟେଟମେଣ୍ଟ ବାଲା ଯେନ୍ ସେଣ୍ଟେନ୍ସ ଅଛେ, ସେଥିରେ ଖାଲି V2 ବ୍ୟବହାର ହେସି। ଦେନ୍ ଇଆଡ଼େ ସବୁନ କାଣା V1 ବ୍ୟବହାର ହେବା। ହେଲା। Did I go? Did, helping verb ଆଗକେ ଗଲା, ସବଜେକ୍ଟ କାଣା? I ଏ, ତାରପରେ ଆମେ V1 କାଣା? ଗୋ। Did we go? Did you go? Did, ଗୁଟେ ସିଙ୍ଗୁଲାର, ଗୁଟେ ପ୍ଲୁରାଲ। Did you go? କାରଣ ଦୁଇଟା ଲାଗି ଆମର you ହିଁ ବ୍ୟବହାର ହେସି। Did he go? Third person singular. Did she go? Did, third person plural, did they go? ହେଲା, ତ ତାର ଓଡ଼ିଆ ଦେଖ। ଆମେ ଇନ ପ୍ରଶ୍ନ ବାକ୍ୟ, ଇଣ୍ଟରଗେଟିଭ୍ ବେଲେ କାଣା? ଆମେ ପ୍ରଶ୍ନ ବାକ୍ୟ ଜାନିଛୁଁ, ତ ଆମେ ପ୍ରଶ୍ନ କରୁଛୁଁ। ହେଲା, ଫାର୍ଷ୍ଟ ପର୍ସନ୍ କାଣା କରିଛେ? ମୁଁ ଗଲି କି? ମୁଁ ଗଲି କି? ସେ ନିଜକେ ନିଜ୍ ପ୍ରଶ୍ନ କରୁଛେ। ତାରପରେ ହେଲା, ଆମ୍ଭେମାନେ ଗଲୁ କି? ତୁମେ ଗଲ କି? ତୁମ୍ଭେମାନେ ଗଲ କି? ସେ ଗଲା କି? ସେ ଗଲା କି? ହେଲା। ଦେନ୍ ସେମାନେ ଗଲେ କି? ହେଲା। ତ ଯେନ୍ ଜାଗାନ ଆମେ ପ୍ରଶ୍ନ କରବାର୍ ଲାଗି ଚାହେମା ବେଲେ ଏଇଟା ପ୍ରଶ୍ନ ବାଲା ବାକ୍ୟରେ ଏନ୍ତା ବନବା। ଠିକ୍ ଅଛି? ଦେଖ, ତାରପରେ ଆମେ ଇନ ମେନ୍ ହାଇଲାଇଟ୍ ଜିନିଷ୍ ଦେଖ ଯେ ଇନ ଯେନ୍ତା ପ୍ରେଜେଣ୍ଟ ଟେନ୍ସରେ ଥାର୍ଡ ପର୍ସନ୍ ସିଙ୍ଗୁଲାର ସାଙ୍ଗେ ହେଲ୍ପିଂ ଭାର୍ବଟା ଚେଞ୍ଜ ହଉଥିଲା, ଇନ କିନ୍ତୁ ଚେଞ୍ଜ ନାଇଁ ହୁଏ। ଇନ କାଣା ସେମ୍ ହେନ୍ତା ହିଁ ଅଛି। ତ ସବକୁରୁ ଇଜି ମାନେ ଲେଖବାର୍ ହିସାବେ ଟେନ୍ସଟା ହଉଛି ଇଟା, ଯେନ୍ଟାକି ବହୁତ ସହଜ ଆଏ, କିଛି ଏଥିରେ ଚେଞ୍ଜେସ୍ ନାଇଁନ। ହେଲା, ଥାର୍ଡ ପର୍ସନ୍ ସିଙ୍ଗୁଲାର ଲାଗି କି ଥାର୍ଡ ପର୍ସନ୍ ପ୍ଲୁରାଲ ଲାଗି ହେଲ୍ପିଂ ଭାର୍ବ ଅଲଗା ହେବା, ଆଉ ଫାର୍ଷ୍ଟ ପର୍ସନ୍, ସେକେଣ୍ଡ ପର୍ସନ୍ ଅଲଗା ଲାଗ୍ବା, ଏନ୍ତା କିଛି ନାଇଁନ। ହେଲା, ଏଥିରେ ସବୁ ଏକଦମ ସିମ୍ପଲ୍ରୁ ସିମ୍ପଲ୍ ଅଛି। କ୍ଲିୟର? ଦେନ୍ ଦେଖ, ନେଗେଟିଭ୍ ଇଣ୍ଟରଗେଟିଭ୍ ସେଣ୍ଟେନ୍ସ। ଇଟା ଗଲା ଆମର 3 ନମ୍ବରଟା, ଇଟା ହେଲା 4। ଠିକ୍ ଅଛି, 4 ନମ୍ବର ସେଣ୍ଟେନ୍ସ କାଣା? ନେଗେଟିଭ୍ ଇଣ୍ଟେରୋଗେଟିଭ୍ ସେଣ୍ଟେନ୍ସେସ୍। ଦେଖ, ଷ୍ଟ୍ରକ୍ଚର ଏଟା ଯେନ୍ତା ବନିଛେ ସେମ୍ ଏନ୍ତା। Did, ଏଟା ବି ଦୁଇଟା ବନବା। ଯଦି ଆମେ ନଟ୍ କେ ସାଙ୍ଗେ ଲଗାମା, ହେଲା, ଆମେ ଯଦି ନଟ୍ କେ ସାଙ୍ଗେ ଲଗାମା ବୋଲେ did ସାଙ୍ଗେ ପହେଲା ହେବା, ଡିଡିଣ୍ଟ ହେବା। ପହେଲା ପ୍ଲେନ୍ଟା ଦେଖ, did subject plus not plus V1, did, didn't ହେଲା ଏଟା। ଏଟା ହେଲା ଆମେ ନଟ୍ କେ ସାଙ୍ଗେ ଲଗାନା ଡିଡିଣ୍ଟ, ତାରପରେ ଓନ୍ଲି ସବଜେକ୍ଟ ବଚବା, ଦେନ୍ V1। ତ ଦୁଇଟା ହେଇପାରବା ଏନକା, ହେଲା। ଦେଖ, ସେଣ୍ଟେନ୍ସ ଦେଖ। Did I not go? ମୁଁ ଗଲି ନାହିଁ କି? ମୁଁ ଗଲି ନାହିଁ କି? ଇଟା ଡିଡିଣ୍ଟ ଯଦି କର୍ମା ବେଲେ ଡିଡିଣ୍ଟ I ଗୋ? ଇଟା ବି ସେଇଟା ହେବା। କାଣା ହେବା? ମୁଁ ଗଲି ନାହିଁ କି? କେବଲ ଷ୍ଟ୍ରକ୍ଚର ଚେଞ୍ଜ ହେଇଛେ। ଦେଖ, ଇ ଜାଗାରେ କାଣା ହେଇଛେ? ଆମେ ନଟ୍ଟା ସେପାରେଟ୍ ରଖିଛୁଁ, ଇନ did ସାଙ୍ଗେ ନି ଲାଗି। ବଟ୍ ଇ ଜାଗାନ କାଣା ହେଇଛେ? ଡିଡିଣ୍ଟ ହେଇଛେ। କାରଣ did ଆଉ not, ଇଟା ସର୍ଟ ଫର୍ମଟା କାଣା ବନସି? ଡିଡିଣ୍ଟ। ଠିକ୍ ଅଛେ, ଡିଡିଣ୍ଟ ବନସି। ତ ଆମେ ନେଗେଟିଭ୍ରେ ଏନ୍ତା ବି ବନେଇ ପାରମା। ଠିକ୍ ଅଛେ, ଯେନ୍ତା ଇନକା, ଇନ ଅଛେ କାଣା ଆମର୍? I did not go. ତ ଇଟାକେ ଆମେ କାଣା ଲେଖିପାରମା? I didn't go, ଏନ୍ତା ବି ଆମେ ଲେଖିପାରମା। ହେଲା, we didn't go. ହେଲା, ଡିଡିଣ୍ଟ ପଢ଼ାଯାଏ ସେଇଟାକେ। ତ ଦେଖ, ବାକି ସେଣ୍ଟେନ୍ସ ମାନେ, did we not go? ଆମ୍ଭେମାନେ ଗଲୁ କି? ହେଲା, ଆମ୍ଭେମାନେ ଗଲୁ ନାହିଁ କି? ତାରପରେ did you not go? ତୁମେ ଗଲ ନାହିଁ କି? Did you not go? ଗୋଟେ ସିଙ୍ଗୁଲାର ଆଉ ଗୋଟେ ପ୍ଲୁରାଲ। ତୁମ୍ଭେମାନେ ଗଲ ନାହିଁ କି? Then did he not go? ସେ ଗଲା ନାହିଁ କି? Did she not go? ସେ ଗଲା ନାହିଁ କି? ଦେଖ, ଗୋଟେ ହି ପୁଲ୍ଲିଙ୍ଗ ଲାଗି ଗୋଟେ ହି, ଗୋଟେ ସି ସ୍ତ୍ରୀଲିଙ୍ଗ ଲାଗି। ହେଲା, ଇଟା ଆମର୍ କାଣା? Third person singular. ଯେନ ପୁଲ୍ଲିଙ୍ଗ ଶବ୍ଦ ଲାଗି ହି ଆଉ ସ୍ତ୍ରୀଲିଙ୍ଗ ଶବ୍ଦ ଲାଗି ଆମେ ସି କେ ଆନସୁଁ। ହେଲା, ତାପରେ did they not go? ସେମାନେ ଗଲେ ନାହିଁ କି? ହେଲା, ତ ଦେଖ, ଇଟା ଯେନ୍ ଅଛି ଆମର୍ ସିମ୍ପଲ୍ ପାଷ୍ଟଟା, ଏଥିରେ କିଛି ବହୁତ ଚେଞ୍ଜେସ୍ ନାଇଁନ। ଯେନ୍ ଜାଗାନ ଫାଷ୍ଟ ଖାଲି ଆମେ, ହେଲା, ଫାଷ୍ଟ ଖାଲି ଆମେ କାଣା ହେଇଛେ ଦେଖ ଯେ ଇ ଜାଗାନ ଖାଲି ଇନ କାଣା ଲଗଉଛୁ? ଖାଲି V2 ଷ୍ଟେଟମେଣ୍ଟରେ, ଆଉ ବାକି ସବୁ ତିନ୍ହି, ମାନେ ତିନ୍ହିଟା ଜାଗାନ ଯେନକା ଦେଖ, ଇନ ବି V1, ଇନ V1, ଇନ ବି V1। ଖାଲି ହେଲ୍ପିଂ ଭାର୍ବ କାଣା ଆସୁଛେ? Did ଆସୁଛେ। ତ ତମେ ଡିଡ୍‌କେ ଦେଖିକରି ଜାନବ ଯେ ଇଟା ସିମ୍ପଲ୍ ପାଷ୍ଟ ଏ ବୋଲିକରି। ହେଲା, ପାଷ୍ଟ ଟେନ୍ସ ବ୍ୟବହାର ହେଇଛେ, ଆଉ କେନ୍ଟା ବ୍ୟବହାର ହେଇଛେ? ସିମ୍ପଲ୍ ପାଷ୍ଟ ବୋଲିକରି ତମେ ଜାନବ। ଠିକ୍ ଅଛେ? କାରଣ ଇ ଡିଡ୍ ହିଁ ତମକେ ତାର୍ ଟାଇମ୍‌ଟା ବତାସି। ହେଲ୍ପିଂ ଭର୍ବଟା ଆମକେ କାଣା କରସି? ଟାଇମ୍ ବତାସି। ହେଲା, ଏକ୍ଜାକ୍ଟ ଟାଇମ୍‌ଟା ଆମକେ ବତାବା। ଠିକ୍ ଅଛେ? ତ ଇଟା ଥିଲା ତମର କାଣା? Simple past tense. ହେଲା। ଦେଖ, ଆମେ ଇ ଯେନ୍ ସେଣ୍ଟେନ୍ସ ଗୁଡ଼ାକ ଏକ୍ଜାମ୍ପଲ୍‌ରେ ପଢ଼ୁଛୁଁ, ସେଟା ବିନା ଅବଜେକ୍ଟରେ ଆମେ ପଢ଼ୁଛୁଁ। ହେଲା, ବିନା ଅବଜେକ୍ଟରେ ଆମେ ପଢ଼ୁଛୁଁ। କିନ୍ତୁ ଯଦି ଆମେ ଅବଜେକ୍ଟ ସାଙ୍ଗେ ପଢ଼ତା ବେଲେ କେନ୍ତା ହେତା? ଧର ଯେ I played cricket। କିନ୍ତୁ ଆମେ ପଢ଼ୁଛୁଁ କାଣା? ଖାଲି I played। କାରଣ ତମର ଲାଙ୍ଗୁଏଜ ଉପରେ କମାଣ୍ଡ ଆସବା ବୋଲିକରି ମୁଇଁ ଅବଜେକ୍ଟକେ ନି ବତାବାର୍। ହେଲା, କିନ୍ତୁ ବିନା ଅବଜେକ୍ଟରେ ତମେ ଖେଲି ହିଁ ନି ପାର। ହେଲା, ଖେଲି ହିଁ ନି ପାର, କେନ୍ସି ବି ଅବଜେକ୍ଟ ତ ନେବାର୍ ଲାଗ୍ବା। ତ ଆମେ ସେଣ୍ଟେନ୍ସଟା ଇଟା ଆକ୍ଚୁଆଲି ଏ, କିନ୍ତୁ ଏନ୍ତା ଲେଖିକରି ଆମେ ଇଟାକେ ପଢ଼ବାର୍ଟା ଷ୍ଟାର୍ଟ କର୍ମା, ଆଉ ଇଟା ଆମର୍ ଲେଖବାର୍ଟା। ତ ଇଟା ହେଲା ଆମର୍ ସବଜେକ୍ଟ, ଇଟା ହେଲା ଆମର୍ କାଣା? ଭାର୍ବ। ତ ଆମେ ଟେନ୍ସରେ ପହେଲା ଇଟା ସବଜେକ୍ଟ, ଏଇଟା ଭାର୍ବ। ତ ଏତ୍କି ଜିନିଷ୍‌କେ ଆମେ ଯେତେବେଲେ ପଢ଼ବାର୍ଟା ଜାନ୍ମା, ତାରପରେ ଆମକେ ଇଜି ହେଇଯିବା। ସେଥିର୍ଲାଗି ମୁଇଁ I play cricket, ହେଲା, I did not play cricket, ଇ ସେଣ୍ଟେନ୍ସଟା କେନ୍ତା ବନବା? ଯଦି ମୁଇଁ ଅବଜେକ୍ଟ ସାଙ୍ଗେ ବି ବନାମି ବେଲେ କେନ୍ତା ବନବା? ଦେଖ, I played, ମୁଇଁ କାଣା ଖେଲନି? କ୍ରିକେଟ୍ ଖେଲନି। ଇଟା ଆମର୍ ପଜିଟିଭ୍ ସେଣ୍ଟେନ୍ସ ଗଲା। ନେଗେଟିଭ୍‌ରେ କାଣା ହେବା? I did not play, ଇନ V1 ଆସବା, କ୍ରିକେଟ୍। ତାରପରେ did I play cricket ଆଉ did I not play cricket? ହେଲା, ତ ଅବଜେକ୍ଟକେ ନେଇକରି ଆମେ ନି ପଢ଼ବାର୍, ଆମେ ବିନା ଅବଜେକ୍ଟରେ ପଢ଼ୁଛୁ, କାରଣ ଆମେ ପହେଲା ଜାନିଦଉଁ ଯେ ସେଣ୍ଟେନ୍ସଟା ବନସି କେନ୍ତା, ଦେନ୍ ତମେ ଅବଜେକ୍ଟ ଆରାମସେ ଲଗେଇ ପାରବ, କାରଣ ଅବଜେକ୍ଟ ସାଙ୍ଗେ ତମର ପ୍ରିପୋଜିସନ୍ ବି ଆଏସି। ହେଲା, ଏଟ୍, ଇନ୍, ଅନ୍, ହେଲା, ଆଉ ଟୁ, ଅଫ୍, ଓଭର, ହେଲା, ଇ ସବୁ ଜିନିଷ୍ ମାନେ ଆସ୍ବା। ତ ପ୍ରିପୋଜିସନ୍ ଆସ୍ଲେ ଫିର୍ ତମେ, ଆମେ ଯେହେତୁ ପ୍ରିପୋଜିସନ୍‌ଟା ଯେନ୍‌ମାନେ ପଢ଼ିଛନ୍ ସେମାନଙ୍କର୍ ଲାଗି ଇଜି ଏ, ଆଉ ଯେନ୍‌ମାନେ ନି ପଢ଼ି, କାରଣ ପହେଲାନୁ ଆମେ କାଣା ଟେନ୍ସ ପଢ଼ୁଛୁଁ ଆଉ ନି ପଢ଼ି ବେଲେ ଆମକେ କାଣା ହେବା, ଇ ଟେନ୍ସ ପଢ଼ଲା ବେଲେ, ଅବଜେକ୍ଟ ଆନ୍‌ଲା ବେଲେ ଫିର୍ ତମେ କନଫ୍ୟୁଜନ୍ ହେଇଯିବ, ତମର ଉପରେ କନଫ୍ୟୁଜ୍ ହେଇଯିବ, କନଫ୍ୟୁଜନ୍‌ଟା ଆସ୍ବା। ତ ଆମେ ହେଥିର୍ ଲାଗି ଅବଜେକ୍ଟକେ ନେଇକରି ମୁଇଁ ନି ବତାବାର୍ ତମକେ, ଠିକ୍ ଅଛି? ଆମେ ସିମ୍ପଲ୍ ଖାଲି ସବଜେକ୍ଟ ନଉଛେଁ ଆଉ ଭାର୍ବ ନଉଛେଁ, ହେଲା। ହେଥିର୍ ଲାଗି ମୁଇଁ, ତମେ ଦେଖବ, ମୁଇଁ ଏତ୍କି ହିଁ ପଢ଼ଉଛେଁ। କେନ୍ କେନ୍ଟାକେ? ଏତ୍କିକେ। ଦେଖ, I played, I did not play, did I play? ଦେଖ, ତାରପରେ did I not play? ଏତ୍କି ପଢ଼ା ହଉଛେ, ହେଲା, ଏତ୍କିକେ ପଢ଼ା ହଉଛେ, ଏଇ ଅବଜେକ୍ଟ ଯେନ୍ଟାକି ଛାଡ଼ିକରି, ହେଲା। ଇ ପ୍ରୋସେସ୍‌ରେ ପଢ଼ଲେ କାଣା ହେବା, ତମେ ଟିକେ ଜଲ୍ଦି ଶିଖିପାରବ। ତ ଏଇଟା ଥିଲା ତମର କାଣା? Simple past tense. Next ଭିଡ଼ିଓରେ ଆମେ ପାଷ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ପଢ଼ମା, ହେଲା। ତ ଆଶା କରୁଛେଁ ଲେସନ୍‌ଟା ସମସ୍ତଙ୍କର ଲାଗି ହେଲ୍ପଫୁଲ୍ ହେଇଥିବା ଆଉ କ୍ଲାସ୍‌ଟା ଆପଣ ବୁଝିପାରିଥିବେ। ତ ଯଦି ପସନ୍ଦ ଲାଗଲା ବେଲେ ଲାଇକ୍ କରବେ, ଆଉ ଡାଉଟ୍ ରହିଯାଇଛେ ବେଲେ କମେଣ୍ଟ କରବେ, ସେୟାର କରବାରଟା ନି ଭୁଲବେ, ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାରଟା ବି ନାଇଁ ଭୁଲବେ। Bye bye, take care.